Everyone, welcome back to my channel. ଜୁହାର, ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି, ମାନେ ଭଲ୍ ହିଁ ନାଇଁ ଲାଗବାର୍ ଦିହି କେନ୍ତା ଯେ ପୁରା। କେତେବେଲେ ବି ଘାଏ ଶାନ୍ତି ନାଇଁ ଲାଗବାର୍, କେତେବେଲେ ବି ଘାଏ ଶାନ୍ତି ନାଇଁ ଲାଗବାର୍। ମାନେ କେନ୍ସି ବି କାମ୍ ମୁଇଁ ମାନେ ଭଲସେ ହିଁ କରି ହିଁ ନାଇଁ ପାରବାର୍ କେନ୍ତା ଯେ। ତାର୍ ମାନେ ଚାଲୁଥିବ ଚାଲୁଥିବ ଆଗକେ ପେଲ୍ ହେଲା ମେତାନ୍ ଲାଗୁଛେ। ମୁଡ଼୍ ତ ଏନି ଟାଇମ୍ କିନ୍ଦରୁଛେ ନ, ବ୍ୟାଗ୍ ମାନେ ପେନ୍ ହଉଛେ। କାଣା ଲାଗୁଛେ କେଜାନି, ଇଟା ମୁଡ଼୍ ବି ଟିକେ ଟିକେ ପେନ୍ ହେଲାନ। ଦେଖସି, ନାଇଁ ତ ଡକ୍ଟର ନେ ଦେଖାମି। ଗଭର୍ନମେଣ୍ଟରେ ଦେଖେଇଥିଲି, ଗଭର୍ନମେଣ୍ଟରେ ବାକି ଛାଡ଼ୁନ୍, କିଛି କାମକେ ନାଇଁ ଦିଏ, ପ୍ରାଇଭେଟରେ ଦେଖାଲେ କାନ ଲାଭ ଦେବା। ଗାଧି କରି ପଲେଇ ଆସିଲି, ପୂଜା ପୂଜି ବି କରି ସାରିଲିନ। ଯାଉଛେଁ ଛତୁଆ ଟିକେ ଖାଇମି, ଛତୁଆ ଖାଇ ସାରିଲେ ଫେର୍ ଦେଖମି, ଜାଣା ହେଲେ ଟିକେ ବନାମି। ବାବୁକେ ତ ତାପରେ ଉଠାମି, ଖାଇ ସାରିଲେ ମୁଇଁ ତାକେ ତେଲ୍ ମଖାମି, ଖୁଆମି, ତାକେ ପହେଲା ରେଡ଼ି କରମି, ତାପରେ ଦେଖମି ଭୋକ୍ କଲେ ଫେର୍ ଜାଣା ହେଲେ ଟିକେ କରମି। ବାସି ରୁଟି ଅଛି ରାତିରଟା, ସେଥିର ଏକା ଗୁଟେ କିଛି ବନାମି ବୋଲି ଭାବୁଛେଁ, ଦେଖୁଁ କାଣା ହଉଛେ ଆଗକେ। ପରିବା ବାଲା ଆଇଥିଲା ଏଇଟା ବେଲେ ମାଖନ୍ ଶାଗ୍ ଏଇଟା 5 ଟଙ୍କା ବିଡ଼ା, ବେଲେ ଏଇଟା 5 ଟଙ୍କା ରଖଲି, ଆଉ ମାଖନ୍ ବି ଏଇଟା 5 ଟଙ୍କାରେ ଏକା ରଖିଛେଁ। ଏ ବେଟା, ଗୋଲୁ, ଉଠ, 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 ଉଠ ଧନ, ଉଠ, ଉଠ, 9:30 ହେଲାନ, ଉଠି ଦେ। ଓ ମା, ଓ ମୋ ସୁନା ବେଟା, ଆ ପା କର୍ମି ଆ, ଆ, ଆ ତ, ଆ ତ। ଓ, ଓ, ଓ। କଲେ, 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 ପଡ଼ିଯିବ। ସୁନା ବାବା, ଆଉ କେତେ ଡାଇ କରବୁ ତୁ? 9:30 ହେଲାନ, 9:30 ହେଲାନ। ହଁ। ଇହାଚିନ୍ ଜଷ୍ଟ ଇଟା ଆସ୍ଲୁ, ଯାଇଥିଲୁ ଡକ୍ଟର ପାଖ୍କେ ଯାଇଥିଲୁ, ଧନୁପାଲି ଏକା ଗଲୁ ଛକ୍କେ, ଛକେ ଏକା ଆମର୍ ଡକ୍ଟର ଗୁଟେ ବଇସନ୍ ବେଲେ ତାଙ୍କର୍ ନିକେ ଗଲୁ, ଦେଖାଲୁ ହେଟା। ଆଉ ମେଡିସିନ୍ ଦେଇଛନ୍, ମେଡିସିନ୍ ଦେଇଛନ୍, ମାସେରଟା ଦେଇଛନ୍, ଆନିଛେ। ଆଉ ହିମୋଗ୍ଲୋବିନ୍ ଆରୁ ଥାଇରଏଡ୍ ଟେଷ୍ଟ କରବାର୍ ଲାଗି କହିଛନ୍। କାଲି ପରଦିନ କରାମୁ, ଫିର୍ ରିପୋର୍ଟ ଆସିଲେ ଫିର୍ ତାଙ୍କର୍ ନିକେ ଦେଖେଇ ନେମୁ। ଏଟା ଏତ୍କି ମେଡିସିନ୍ ଏଟା ଦେଇଛନ୍ ଏଟା। ଭୋକ୍ କଲାନ ଟିକେ ବେଲେ ରୁଟି ଥିଲା, ରୁଟିର ତ ରେସିପି ଗୁଟେ ବନାମି ବୋଲୁଥିଲି, କିନ୍ତୁ ଆର୍ ବନେଇ ନି ପାରେନ, ଟାଇମ୍ ହେଲାନ। ବେଲେ ଖାଇଦେସି, ଚିନି ରସ୍ ଅଛି, ଚିନି ରସ୍ ସାଙ୍ଗେ ଟିକେ ଖାଇଦେସିନ। ବେଶୀ କିଛି ଆଉ ନାଇଁ ବନେଇନ, ଇଟା କର୍ଲା ଭଜା ଭାଜି ଦେଇଛେଁ, କଙ୍କଡ଼ୋ ଭଜା ଭାଜିଲି, ଦାଇଲ୍ ଟିକେ ଇଟା କଲି, ଆଉ ଇନ ଇଟା ଭାତ୍ ବି। ବାବୁକେ ଗୁଧେଇ ଖୁଏଇ କରି ଶୁଏଇ ଦେଲିନ, ସେ ଏକା ଶୁଇ ପଡ଼ଲା ବେଲେ ଆମେ ଯାଉଛୁ, ଆମେ ଦୁହେଁ ବି ଖାଇଦେମୁନ, ସେ ଉଠଲେ ଆର୍ ଖାଇ ନାଇଁ ହୁଏନ। ଦୁଇପହରର୍ ଲଞ୍ଚ ଇଟା ମାନେ ଭାତ, ଡାଲି, କର୍ଲା ଭଜା ଆରୁ କଙ୍କଡ଼ୋ ଭଜା ହେଟା ଖାଇଥିଲୁ। ଆର୍ ମୋର୍ ବେଟାର ଉତ୍ପାତ ଦେଖୁନ୍, ବ୍ୟାଟ୍ ଧରିଛେ ଆର୍ କିନ୍ଦରୁଛେ ନ। କେନ୍ ଦୁଷ୍ଟ ହଉଛୁ ବେଟା? ହେଁ? କେନ୍ ଦୁଷ୍ଟ ହଉଛୁ? ହଁ, ମୁହଁ ଦେଖ, ମୁହଁ ଦେଖ। ଇଟା ନିଜେ ଇଟା ସନ୍ଧ୍ୟାରେ ବନେଇଥିଲି ଆଲୁ ବରା ଆରୁ ବାଇଗନ୍ ବରା। ଇଟା ଇନ ଅଟା ବି ଟିକେ ଛିଟକି ଦେଲିନ, ବେଶୀ ନାଇଁ, ତିନ୍ ପଟ୍ ହେବା ମୋର୍ ଲାଗି ଖାଲି। ଆଉ ଇଟା ଇନ ଚାଉଲ୍ ବି ଟିକେ ଧୁଇ କରି ଇଟା ଲଗେଇଦେମି। ପାଏନ୍ ବି ବସେଇଦେଲିନ, ପାଏନ୍ ବି ଗରମ୍ ହେଇ ଆଇଲାନ। ପାଏନ୍ରେ ନୁନ୍ ଦେଇଦେଲିନ, ଆର୍ ଇ ବଡ଼ିକେ, ଇଟା ସୋୟାବିନ୍ ବଡ଼ି ଏ, ଏଟାକେ ଟିକେ ଫୁଟେଇ ଦେମା 5 ମିନିଟ୍ ଭଲିଆ। ଆଜି ମୁଇଁ ସୋୟାବିନ୍ ବଡ଼ିର ଗୁଟେ ନୂଆ ରେସିପିଟେ କରମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଭଲ୍ ଲାଗଲେ ଆପଣମାନେ ବି ସିଓର ବନାମି। ଇଟା ଆଜିକା ସୋୟାବିନ୍ ଟିକ୍କାର ଗ୍ରେଭି ବନାମି। ତ ସେଥିର୍ଲାଗି ଇଟା ମୁଇଁ ପିଆଜ ଆର୍ କ୍ୟାପ୍ସିକମ୍କେ ତାର୍ ମାନେ ପୁରା ଏନ୍ତା କ୍ୟୁବ୍ସରେ ମାନେ ପୁରା ପାଖୁଡ଼ା ପାଖୁଡ଼ା ଇଏ କରିଦେଲିନ। ଆଉ ଦେଖୁନ୍, ସିମଲା ମିର୍ଚାକେ ବି ମୁଇଁ ଏନ୍ତା କରି ପୁରା କ୍ୟୁବ୍ସ ହିସାବେ କାଟି ଦେଇଛେ। ଇନ ଏଟା ସୋୟାବିନ୍ ବି ବଏଲ୍ ହେଇ ସାରଲାନ, ସେଟା ଥଣ୍ଡା ହଉଥୁ। ଆଉ ଏଟା ସନ୍ଧ୍ୟା ଦେଇଦେମି, ସନ୍ଧ୍ୟା ଦେଇକରି ଆସଲେ ଫେର୍ ରେସିପିଟା ବନାମି। ଆଉ ରୁଟି ବି ବନାବାର ଅଛି, ଏତ୍କି କରମି, ଭାତ, ରୁଟି ଆରୁ ସୋୟାବିନ୍ ଟିକ୍କା ରେସିପି ଏତ୍କି କରମି। ଇଟା ଇନ ମୁଇଁ ସନ୍ଧ୍ୟା ବି ଦେଇଦେଲିନ, ବାବୁ ବି ଇଟା ଶୁଇଛେ। ବାବୁ ଶୁଇଲା ଭିତରେ ମତେ ସବୁ କାମ୍ ସାରବାର୍ ଅଛେ। ବେଲେ ଇନ ବେସନ୍ 2 ଚାମୁଚ୍କେ ରୋଷ୍ଟ କରି କରି ନେଇଗଲି, ଆଉ 2 ଚାମୁଚ୍ ଅଦା ଲେସୁନ୍ ପେଷ୍ଟ ଦେଲି, ତାପରେ ଗୁଣ୍ଡ ମିର୍ଚା, ହଲ୍ଦି, ମ୍ୟାଗି ମସଲା ଟିକେ ଦେଲି, ଧନିଆ ପାଉଡର ଟିକେ ଦେଇଦେଲି, ଆଉ ନୁନ୍ଟା ବି ଦେମା, ଚିକେନ୍ ମସଲା ଟିକେ ଦେଇଦେଲି, ନୁନ୍ ବି ଦେଇଦେଲି ସ୍ୱାଦ୍ ଅନୁସାର୍। ତାହାକେ ଭଲ୍ସେ ସବୁକେ ମିଶେଇ ଦେମି ଇନ, ସବୁ ମସଲାକେ। ଦେଖୁନ୍, ଦହି ବି 2 ଚାମୁଚ୍ ଭଲିଆ ନେଇଯାଇଛେଁ। ଟିକ୍କା ରେସିପିରେ ତ ଦହି ପଡ଼୍ସି, ଆପଣମାନେ ବି ଜାନିଥିବେ। ବେଲେ ଏଟା ସବୁକେ ଭଲ୍ସେ ମିଶେଇ ଦଉଛେଁ। ମିଶେଇ ଦେମା। ଆରୁ ସୁରଷୋ ତେଲ୍‌କେ ମୁଇଁ ଗରମ୍ କରମି। ସୁରଷୋ ତେଲ୍‌କେ ଗରମ୍ କରି କରିକା ତାର୍ ଉପରେ ଦେଇଦେମା। ଫେର୍ ଭଲସେ ସବୁକେ ମିଶେଇ ଦେମା। ଆଉ ଯେନ୍ ଆମେ ସୋୟାବିନ୍‌କେ ବୁତରେଇ କରି ରଖିଥିଲା, ତାହାକେ ମୁଇଁ ଚିପି କରି ଅଲଗା ସାଇଡ଼୍‌ରେ ରଖିଦେଇଥିଲି, ବେଲେ ସେଟାକେ ବି ଦେଇ ଦଉଛେଁ। ସେଟାକେ ବି ଭଲସେ ଇନ ମିଶେଇ ଦେମି। ପିଆଜ ଆର୍ କ୍ୟାପ୍ସିକମ୍‌କେ ବି ଦେଇଦେମି ଭଲସେ। ତାମାନେ ଟିକ୍କାର ଲାଗି ରେସିପି ମାନେ ଯେନ୍ତା ମିଶାସନ୍ ହେନ୍ତା ମିଶେଇ ମୁଶା ଦେଲି। ମିଶେଇ ଦେଇକରି ତାହାକେ ଫେର୍ ଆମେ ଫ୍ରାଏ କର୍ମା, ଟିକେ ହାଲକା ଫ୍ରାଏ କର୍ମା। ଆରୁ ବେଶୀ ମାନେ ନାଇଁ ବି ଇଏ କରୁ। ତେଲ୍ ଦେଇଦେଲି ଇଠାନୁ, ଆରୁ ସବୁକେ ପକେଇଦେମି ସେଥିରେ ଇଟା। ଆଉ ଏଟା ଫ୍ରାଏ କରିଦେମି ତାହାକେ। ତାର୍ ମସଲା ମାନେ ବି ଦେବେ, ମେନ୍ ତ ମସଲା ହେ, ତାର୍ ମସଲାରେ ହିଁ ମାନେ ଭଲ୍ ଲାଗ୍ସି। କାଲି ହଜବେଣ୍ଡ ବି ଖାଇଲେ ଆର୍ କହିଲେ, "ପୁରା ବଢ଼ିଆ ଲାଗୁଛେ, ଏଟା କେନ୍ତା କରି ବନେଇଛ କହ ତ" ବଲି। ମୁଇଁ କହିଲି, "ଟିକ୍କା ହିସାବେ ବନେଇଛେଁ ହୋ" ବଲି। ବେଲେ ଏଟା, "ହଁ, ପୁରା ବଢ଼ିଆ ଲାଗୁଛେ" ବଏଲେ। ଆର୍ ସେ ଫ୍ରିଜରେ ରଖିଛନ୍। ତାହେଲେ ଆଜି ସୋମବାର ହେ, ବାକି ଆଜି ତ ନାଇଁ ଖାନ୍। ହଁ, ନିଜେ ଯଦି ଖାଇବେ ତ ଖାଇବେ, ମୁଇଁ ତ ନାଇଁ ଖାଏ, ତା ଗରମ କରି କରି ଖାଇଦେବେ। ଏଟା ଇନ ତେଲ୍ ଦେଇଦେଲି 2 ଚାମୁଚ ଭଲିଆ, ଆର୍ ଇଠାନ ଜିରା ଚାମଚେ ଦେଇ ଦଉଛେଁ, ଜିରା ଚାମଚେ। ଆଉ ପିଆଜକେ ଚପରରେ କାଟିକରି ରଖିଥିଲି ଦୁଇଟା ପିଆଜକେ, ସେଟା ଦେଇଦେମି, ଭଲସେ ଲାଲ୍ ହେବାର୍ ତକ୍ ଭାଜିଦେମା। ତାର୍ ଉପରେ ଭାଜି ହେଇଗଲାନ ପିଆଜଟା ବେଲେ ତାର୍ ଉପରେ ହଲ୍ଦି ପାଉଡର ଆର୍ ଗୁଣ୍ଡ ମିର୍ଚା ବି ଦେଇଦେଲି। ଆଉ ତେଲ୍‌ରେ ମାନେ ପିଆଜ ଦେଲା ପରେ ହିଁ ତାମାନେ ଆପଣମାନେ ହଲ୍ଦି, ଗୁଣ୍ଡ ମିର୍ଚା ଦେଇଦେବେ, ମାନେ ଭଲ୍ କଲର୍ ଆଏସି। ଇଠାନ ଇନ ମୁଇଁ ମାନେ ଅଦା ଲେସୁନ୍‌ର ପେଷ୍ଟ ବି 2 ଚାମୁଚ ଭଲିଆ ନେଇଗଲି, ଦେଇଦେଲି। ତାକେ ଭଲସେ ଭାଜିଦେମା। ଭଲସେ ଭାଜି ଦେଇକରି ତାପରେ ଟମାଟୋ ଗୁଟେକେ ବି ଚପରରେ କାଟି ଦେଇଥିଲି ଛୋଟ୍ ଛୋଟ୍ କରି, ସେଟାକେ ବି ଦେଇଦେଲି। ଆପଣ ପେଷ୍ଟ ବି ବନେଇ ପାରବେ, କିନ୍ତୁ ମୁଇଁ ଚୁନ୍ ଚୁନ୍ କରି କାଟି ଦେସି। ହେଟା ହେଇଗଲା, ତାପରେ ନୁନ୍ ଟିକେ ଦେଇଦେଲି। ନୁନ୍ ଟିକେ ଦେଇଦେଲେ କାଣା ଟମାଟୋଟା ଜଲ୍ଦି ମାନେ ସିଝିଯିବା। ତାର୍ ଉପରେ ଚିକେନ୍ ମସଲା ଟିକେ ଦେଇକରି ଭଲସେ କଷିଦେଲି। ଭଲସେ ତାହାକେ କଷିଦେମା ଏଇଟା। ଆଉ ତାପରେ ଯାହା ଯେନ୍ ସବୁ ସୋୟାବିନ୍, କ୍ୟାପ୍ସିକମ୍ ଆରୁ ପିଆଜକେ ଯେନ୍ ଭାଜି କରି ରଖିଥିଲି, ସେଟାକେ ବି ଦେଇକରି ଭଲସେ ମିଶେଇଦେମା। ପାଏନ୍ ଟିକେ ଦେଇଦେମା, ଢାପିଦେମା 5 ମିନିଟ୍ ଭଲିଆ। ଦେଖୁନ୍, ପାଏନ୍ ଟିକେ ବି ଦେଇଦେଲି। ନିଜର୍ ହିସାବେ ଯେତ୍କି ଗ୍ରେଭି କରବେ ଆପଣମାନେ, ସେତ୍କି ହିଁ ରଖବେ। ଏଟା ଦେଇଦେଲି। ତ ଏଇଟା ରୁଟି ସାଙ୍ଗେ ମୁଇଁ ଖାଉଛେଁ, ବହୁତ ଭଲ୍ ଲାଗଲା। ମୋର୍ ଆଜିର ଏ ଭିଡିଓଟା ଆପଣଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ ମୋ ଚ୍ୟାନେଲ୍‌କେ। ଫେର୍ ଦେଖା ହେମା ଆଉ ଗୁଟେ ନୂଆ ବ୍ଲଗ୍‌ରେ।